ସମକୁ ମୋର୍ ଜୁହାର। ମୁଇଁ ସବ୍ୟା ସ୍ୱାଗତ କରୁଛେଁ ଆପଣମାନକୁ ସବ୍ୟା ରାନୀ ସମ୍ବଲପୁରୀ ଭ୍ଲଗରେ। ଆଉ ଆଜକା କରୋନା ବାବଦରେ ଛୋଟିଆ କବିତାଟେ ନେଇକରି ଆସିଛେଁ। ଆଉ ଇ କରୋନା ଥି ତ ପୁରା ଯେତ୍କି ଜନଜୀବନ ନଷ୍ଟ ହେଲାନ ଆଉ କହନି ପୁରା, କେତେ କେତେ ଲୋକ୍ ମଲେନ ତାର୍ ହିସାବ ନାଇଁନ। ତ ଛୋଟିଆ କବିତାଟେ ନେଇକରି ଆସିଛେଁ ଆପଣମାନକର୍ ଲାଗି। ତ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରିଦେବେ, ଆଉ ମୋର୍ ଚ୍ୟାନେଲରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତ ଚାଲ ଷ୍ଟାର୍ଟ କର୍ମା ଛୋଟିଆ କବିତାଟେ। ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ। ହଁ, ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ। ଚେରେ ଚିରଗୁନ୍, ହଁ, ଚେରେ ଚିରଗୁନ୍ ଜଙ୍ଗଲି ପଶୁ ବୁଲୁଛନ୍ ତ ସହରେ, ବୁଲୁଛନ୍ ତ ସହରେ। କୁକରା ହସେ, ମେଲଛା ହସେ, ହଁ, ମେଲଛା ହସେ, କୁକରା ହସେ ଗାଁ ଖୁଲି ପରେ। ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ, ହଁ, ମୁନୁଷ୍ ଲୁକିଛେ ଘରେ। ବାଘ ବୁଲୁଛେ, ଭାଲୁ ବୁଲୁଛେ, ବାଘ ବୁଲୁଛେ, ଭାଲୁ ବୁଲୁଛେ, ଶୁଉଛନ୍ ତ ରୋଡ଼ର୍ ତଲେ, ହଁ, ଶୁଉଛନ୍ ରୋଡ଼ର୍ ତଲେ। ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ, ହଁ, ମୁନୁଷ୍ ଲୁକିଛେ ଘରେ। ହାଟ ସୁନସାନ, ବାଟ ସୁନସାନ, ହାଟ ସୁନସାନ, ବାଟ ସୁନସାନ, ଦେଖି ଆସ ଭାଇ ପାରେ, ଦେଖି ଆସ ଭାଇ ପାରେ। ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ, ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ। ଡାକ୍ତରଖାନା, ପୁଲିସ୍ ଥାନା, ଡାକ୍ତରଖାନା, ପୁଲିସ୍ ଥାନା, ଫୁରସତ ନାଇଁନ ଥରେ। ହଁ, ଡାକ୍ତରଖାନା, ପୁଲିସ୍ ଥାନା, ଫୁରସତ ନାଇଁନ ଥରେ। ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ, ହଁ, ମୁନୁଷ୍ ଲୁକିଛେ ଘରେ। ଢୁନି କରୋନା ଭାଗ ଚାଏନା, ହେ ଢୁନି କରୋନା ଭାଗ ଚାଏନା, ନାଇଁ ଚାହାନା ଆରେ, ନାଇଁ ଚାହାନା ଆରେ। ତୋର୍ ଲାଗି ପରେ, ହଁ, ତୋର୍ ଲାଗି ପରେ ମୁନୁଷ୍ ଲୁକିଛେ ମାସ୍ ମାସ୍ ହେଲାନ ପରେ, ହଁ, ମାସ୍ ମାସ୍ ହେଲାନ ପରେ। ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ, ହଁ, ଦେଖ ତ ପୁତା କେନ୍ତା କଥା ମୁନୁଷ୍ ଲୁକିଛେ ଘରେ, ହଁ, ମୁନୁଷ୍ ଲୁକିଛେ ଘରେ। ତ ମୋର୍ ଇ କରୋନାର କବିତା ଆପଣମାନକୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି ବତାବେ। ଯଦି ଭଲ୍ ଲାଗଲା ପ୍ଲିଜ୍ ଲାଇକ୍ ଟେ କରବେ, ଆଉ ମୋର୍ ଚ୍ୟାନେଲରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ମୋର୍ ଚ୍ୟାନେଲରେ ନୂଆ ନୂଆ କବିତା, ନୂଆ ପୁରୁଣା ରେସିପି ଆଉ ବ୍ୟୁଟି ଟିପ୍ସ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ ମତେ ସପୋର୍ଟ କରବେ। ରଖୁଛେଁ ଇହାଦେ, ଜୁହାର। ଫେର୍ ନେଇକରି ଆଇବି ଆଉ ଗୁଟେ ନୂଆ ଭିଡିଓ। ତବ ତକ୍ ଲାଗି ରଖୁଛେଁ, ଜୁହାର।